ହ୍ୟାଲୋ ଗାଇଜ୍, ଜୟ ମା ମାଣିକେଶ୍ୱରୀ। ଫିର୍ ଥରେ ସ୍ୱାଗତ ମୋର ଗୁଟେ ଛୋଟିଆ ବ୍ଲଗରେ। ଆଜ୍ ବି ସେ ସମାନ ଡ୍ୟୁଟି ନା ଭାଇ, ଆଜି ବି ସେ ଛେଲ୍ ଏକା ଚରେଇ ନେବାକେ ପଡୁଛେ। ଆଉ ମକେ ତ ଏନ୍ତା ଲାଗଲାନ ଯେ ଭାଇ, ଆର୍ ମୋର୍ ବିହା ନାଇଁ ସରବା ତକ୍ ଆର୍ ମକେ ଅଲଗା କଣ୍ଟେଣ୍ଟ ଏକା ନାଇଁ ମିଲେ ବାଗିର୍ ଲାଗୁଛେ। ଆଉ ଭାଇ, ଦୁଇଟାର କାଣା କମି ଥିଲା ଯେ ଆମ ବାପା ଆର୍ ଗୁଟେ ଆଜି ଘିନି ଯାଇଛନ୍। ଇଆଡ଼େ ଦେଖ ଭାଇ, ଇ ବାବୁକେ ଯେନ୍ ଥାଲିନେ ଖଉଛେ ସେ ଥାଲିନେ ହଗବାକେ ପ୍ରୟାସ କରୁଛେ। ଛାଡ଼ ଭାଇ, ଇ ତ ସବୁବେଲେ ଏନ୍ତା କରୁଥିସି ନା, ବାକି କେବେ ନାଇଁ ମାରବାର୍ ତାଲ୍ ମକେ ଭାଇ। ଫିର୍ ଭାଇ ଫାଇନାଲି ପହଞ୍ଚି ଯାଇସୁଁ ବନଡିଗରାକେ, ଆର୍ ବନଡିଗରାକେ ପହଞ୍ଚିଲା ପରେ ଦେଖବାକେ ମିଲୁଛେ ଯେ ଦେଖ ଭାଇ, ମୋର୍ ଆସନ ନେ ଆଜି ଅଲଗା ଲୋକ୍ ଗୁଟେ ବସି ଦେଇଛେ। ଆର୍ ଭାଇ, ଇଆଡ଼େ ଦେଖ, ଇମାନେ ତିନ୍ ପତି ଖେଲି କରି କରୋଡ଼ପତି ବନବାର୍ କୋସିସ୍ କରୁଛେ। ଫିର୍ ମୁଇଁ ଇମାନକେ ଆଇଡିଆ ଗୋଟେ ଦେସି, ଭାଇ, ତିନ୍ ପତି ନାଇଁ ଖେଲ, ସିଜନ ବେପାର କର। ସିଜନ ବେପାର ବୋଲେ କାଣା? କପା ଚୁରେଇ ଯ। ଯେନ୍ତା ଇମାନକେ ଆଇଡିଆ ଦେଇଦେସି, ଫିର୍ ଆର୍ ଗୁଟେ ଇଆଡ଼େ ପାଏନ୍ ବୁତଲେ ଧରି କରି ପୁରା ଫଟାଫଟ ବାହାରି ପଡସି ଯେ କାଁ କରବ ଭାଇ, ବସ୍ତା ତ ନାଇଁ ଧରବାର୍, କାଏଁ ନେ ତୁଲବାର୍। ଆଉ ଇଆଡ଼େ ଦେଖ ଭାଇ, ଯେନ୍ଟା ମୋର୍ ବାପା ଘିନି ଯାଇଛନ୍ ବୋଲିକରି କହୁଥିଲି ଯେ ସେଟା ଏଇଟା ଆନିକରି ଆସଲେ, କହ୍ଲା ଗର୍ରା ପଟେ ଆନିକରି। ଆଉ ଇ ବ୍ୟକ୍ତି ଜଣଙ୍କର କାଜେ ଅଲଗା ପ୍ରକାର ଖାଦ୍ୟ ଟିକେ ଦରକାର, ତ ସେ ଖାଦ୍ୟ ଆନବା କାଜେ ଆମେ ବାହାରି ପଡସୁଁ। ଫିର୍ ଭାଇ ଆସଲା ପରେ ଫଟାଫଟ ଦୁଇ ତିନିଟା କେନା ଭାଙ୍ଗି ପକାସି। ଫିର୍ ଭାଇ ଭାଙ୍ଗି ଭୁଙ୍ଗା ସାରଲା ପରେ ଉଲାସଟାକେ ଖନ୍ଦେ ବୁଇ କରି ବାହାରି ପଡସୁଁ ଘରକେ। ଆଉ ଭାଇ, ଏତ୍କି ଏକା ଥିଲା ଆଜି ଭିଡିଓ। ଭିଡିଓ ଯଦି ଭଲ ଲାଗଲା, ଲାଇକ୍, ସେୟାର, କମେଣ୍ଟ ଗୁଟେ କରିଦବ।